ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନୁ। ଷ୍ଟାର୍ଟ ତ ବହୁତ ବେଲୁ କରିଥିଲେ ବି ହେଇଥିତା, ବାକି ନି କରିଥାଏ। ଉଠବାରଟା ତ ମୋର୍ ହେଇଗଲାନ 5 ବଜେନୁ। 5 ବଜେନୁ ତ ହେନ୍ତା ବି ଉଠସୁଁ ଯେ ଗଧା ପଧାର କଥା କହୁଛେଁ, ଘର ଦୁଆର ବନ୍ଧା ବନ୍ଧି କରି କରି ଗଧା ପଧା ବି ସରିଗଲାନ। ଏଇଟା ନାଇଁ ନିନି କହୁଛେ ସେ ପୁରୀ ତରକାରୀ ନେବା। ଆର୍ ଶ୍ରାବଣ ସୋମବାରରେ ମୁଇଁ ଉପାସ ରହେସି ବେଲେ ସେ ବି ଉପାସ ରହେସି ମୋର୍ ସାଙ୍ଗେ। ବାକି ଇଥର ଆଜ୍ଞା ବି ରହେମି ବୋଲଛନ୍ ବେଲେ ଆଜ୍ଞା ବି ରହେବେ ଯେ ସେ ନାଇଁ ରୁଟି ପୁରୀ ଏନ୍ତାରେ ଖାଇକରି ନି ରହନ୍, ଅରୁଆ କରିଦେବ ବୋଲଛନ୍ ଯେ ମୁଇଁ ତାକର୍ ଲାଗି ଅରୁଆ କରମି। ଆରୁ ଇଟା ଫିର୍ କାଣା ଗା ଅଟା ଚିଟକି ଦେଲିନ, ପୁରୀ ବୋଲଛି ସେ ଛୁଆ ତ ଆମର୍ ପୁରୀ ବେଲୁଛେଁ ତାର୍ ଲାଗି। ଆଲୁ ଚନା ହେଟା ସିଝେଇ ଦେଲିନ ତରକାରୀ ଲାଗି। ଆର୍ ହେଟା ଆଗେ ପୁରୀ ବେଲି ଦେସି, ଛେନି ଦେମି, ନିନିକେ କରିଦେଲେ ଇ ଲୋକ୍ ଅଚିନ୍ତା କିନି ଆଜ୍ଞା ଗୋଟା ଟିକେ ଲେଟ୍ ହେଲେ ବି ଚଲବା। ଆର୍ ଫିର୍ ମନ୍ଦିର୍ ଯିବାର ଅଛେ। ଆରୁ ଆଜି ହଉଛେ ତ ଶ୍ରାବଣ ସୋମବାର, ଶ୍ରାବଣ ସୋମବାରର ପହେଲା ପାଲି। ଆର୍ ଶ୍ରାବଣ ସୋମବାର ପହେଲା ପାଲିର ମୋର୍ ୟୁଟ୍ୟୁବ୍ ଫ୍ୟାମିଲିର ସମସ୍ତଙ୍କୁ ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ଆରୁ ଏବେ ନାଇଁ ବାଟେ ଘାଟେ ଯେତେ ବୋଲବମ୍ ମାନେ ନି ଦେଖବାକେ ମିଲବାର୍ ନ ବେଶୀ କରି। ଆଗେ ଚାଲି କରି ଯାଉଥିଲେ ନା, ସେଥିର୍ଲାଗି ବେଶୀ ଦେଖବାକେ ମିଲୁଥିଲା ଛୋଟ୍ ବେଲେ ଆମେ ଆବାଜ୍ ହେଇଗଲେ। ବାକି ତ ଇ ବର୍ଷ ତ ମୁଇଁ ଗୁଟେ ବି ବୋଲବମ୍ ପାର୍ଟି ଗଲାଟା ନି ଶୁନବାର୍ ବେଲେ ଯେନ୍ ବଜେଇ ପୂଜା କରି ନି ଯାଉଥିସନ୍ କେଁ, ହେନ୍ତାଟା ମାନେ। ଆରୁ ଏବେ ହେନ୍ତାଟା ମାନେ ଶୁନବାକେ ନି ମିଲବାର୍ ନ, ଏ ଗାଡ଼ି ଯୁଗ ହେଇଗଲା କିନି, ବାଇକ୍ ସିଷ୍ଟମ୍ ମାନକୁ ସମସ୍ତେ ପଲେଇ ଆଉଛନ୍ ନ, କାଣା କର୍ମା ହେଲେ କହୁନ୍ ତ। ଆର୍ ଆଗେ ଯେ ବାଟେ ଘାଟେ ଯଦି ଦେଖୁଁ ବହୁତ ଖୁସି ଲାଗେ ଛୋଟ୍ ଥିଲା ବେଲେ। ଆର୍ ଆଜ୍ଞା ଫିର୍ ହେଟା ଉପାସ ରହୁଛନ୍, ମୁଇଁ ତ ବାଧ୍ୟ କାହାକେ ବି ନି କରେଁ ଯେ ଇଟା ବୋଲିକରି। ବାକି ଯେନ୍ ଜିନିଷ୍ରେ କରବାକେ ପଡ଼୍ସି ସେଟା କରସି, ଗାଲି ଗୁଲା ଲାଗିକରି ବି ରହ ବୋଲିକରି କହେସି, ଇଚ୍ଛା ନି ଥିଲେ ବି। ଆରୁ ଠିକ୍ ଅଛେ, ଜଲ୍ଦି କରିଦଉଁ। ଏଇଟା ପୁରୀ ବେଲି ଦେଲିନ, ତିନି ଚାରି ପଟ ହେଇଗଲାନ, ଫିର୍ କରବାର ଅଛି ତାହେଲେ କରିଦେସି। ନିନି ଲାଗି ରେଡ଼ି କରିଦେଲେ ଫିର୍ ଭାତ ରାନ୍ଧମି, ଭାତ ଦାଲ୍ ଟିକେ ରାନ୍ଧିଦେମି। ଆରୁ ବାହାରେ ତ ପୁରା ପାଗ୍ ଯେନ୍ତା ଭୁରି ଭୁରି ରଖିଛେ ନି କହନ। ଫିର୍ ମନ୍ଦିର୍ ଟିକେ ଯିମା। ଆରୁ ମନ୍ଦିର୍ରେ କେତେ ଭିଡ଼ ହେଇଥିବେ ଆଜି। ଦିନ ସାରା ପୂଜା କଲେ ଚଲବା ବୋଲସି ମୁଇଁ। ଆଜ୍ଞାଙ୍କୁ ଏଇଟା କହିଲି, ମତେ ରାତି 2 ବଜେନୁ ନେବ କେଁ ମନ୍ଦିର୍ ବନି? ହଁ, ହଁ, ଥିବ ତମେ ବେଲେ। ଆର୍ କାଣା, ରାତି 2 ବଜେନୁ ଯିବାର ଥିଲେ 1 ବଜେ ଉଠଲ, ଗଧା ପଧା କଲ, ମଜା ସେ ଗଲ, ମନ୍ଦିର୍ ଦର୍ଶନ କଲ ଯେ। ହେଟା କହୁଥିଲେ କେତେବେଲେ ଏନର୍ ମନ୍ଦିର୍ ଖୁଲସନ୍ ବନି ଯେ ହେନ୍ତା ନାଇଁ। ପୂଜା କରବାର୍ ଲୋକ୍ ଆସିଲେ କେନ୍ 4, କେନ୍ 5 ହେନ୍ତା ଖୁଲସନ୍ ବୋଲି କହୁଥିଲେ। ଆର୍ ବୋଲବମ୍ ଦିନେ ନା ଟିକେ ଆଗରୁ ଯେନ୍ତା କଲେ ବି ଖୁଲସନ୍ ସବୁ ଜାଗାରେ ମନ୍ଦିର୍ ମାନେ, ମତେ ଯାହା ଲାଗୁଛେ। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଜି ଦିନ ଭର କାଣା କାଣା କର୍ମା ଯେ ଦେଖମା ଚାଲୁନ୍। ଏନ୍ତା ଏନ୍ତା କରବାର୍ ମାନେ ହଉଛେ ଆପଣ ମାନେ କହେବେ ବି ସୁଲସୁଲଉଛେ କାଏଁ ଲାଗି ତ, ହେଥିର୍ ଲାଗି ହେନ୍ତା ହେନ୍ତା କରି ଦଉଛେ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓ ମାନେ ତ ଅପଲୋଡ଼ କରି ନି ହେବାର୍, ଏଡ଼ିଟିଂ କରି ବି ଏତେ କାମ୍ ଅଛି ଯେ ନି କହନ। ଅଡ଼ିଟ୍ କରିଥିଲୁ ନା, ଅଡ଼ିଟ୍ ରିପୋର୍ଟ ଲେଖବାକେ ପଡୁଛେ, ଜାନବାର୍ ନି କିଛି ନି, ଗୁନ୍ଦଲେ ହେଇଯାଉଛୁ ରେ ବୁଆ। ତାପରେ ଇଆଡ଼େ ଲୋକଶ୍ରୀ ଲଖପତି ଦିଦି ଏଣ୍ଟ୍ରି, ବହୁତ କାମ ଫ୍ରେଣ୍ଡସ୍, ବହୁତ କାମ। କାମକେ ଦେଖଲା ବେଲେ ଆମର୍ ଦରମାର କଥା ନି କହନ, କାଣା ହେବା ଯେ କିଏ ଜାନେ। କରିଦଉଁ ଜଲ୍ଦି ଜଲ୍ଦି, ନିନି ଫିର୍ ଟ୍ୟୁସନ୍ ନୁ ଆଇଲେ ରଡ଼ବା ରେ ବୁଆ। ଆଲୁ ଚନା ଏଇଟା ସିଝେଇ ଦେଇଥିନି, ଆଲୁକେ ଅଧା ଚିଟକି ଦେଇଛେଁ, ଆରୁ ଅଧା ଆଲୁକେ ଏଇଟା ଛାନି ଦଉଛେଁ। ହେ ଚିଟକିଲା ଆଲୁ ଠାନେ ନେ ଏନ୍ତା ଛନ ବେଲେ ଆଲୁ ତ ବିଲି ଯାଇଥିସି କିନି ସବୁ। ହେ ଚିଟକିଲାଟା ଏନ୍ତା ପିସେ ପିସେ ଆଲୁ ଏନ୍ତା ଛାନିଥିବାର ପକେଇଥିବ ବେଲେ ବହୁତ ଭଲ୍ ଲାଗ୍ସି ସେ ତରକାରୀଟା। କେବେ କି ଏନ୍ତା ନି କରି ବେଲେ ଟ୍ରାଏ କରି ଦେଖିବେ। ଆରୁ ଯେ ଏଇଟା ପୁରୀ ବି ବେଲା ସରିଗଲା, ଛାନି ଦେସି ଜଲ୍ଦି, ସେ ମୋର୍ ମା'କେ ଟ୍ୟୁସନ୍ ନୁ ଆସୁଥିବା ନ। ଏଟା ପେପର୍ ଉପରେ ପୁରୀ ରଖମି ବୋଲିକରି ବିଛେଇ କରି ରଖିଛେଁ। ଫିର୍ ଭାତ ଦାଇଲ୍ ରାନ୍ଧବାର୍ ଅଛେ ତାରେ, ଫିର୍ ମନ୍ଦିର୍ ଯିମା। ଭୁରି ଭୁରି ଟିକେ ଟିକେ ହଉଛେ ବାହାରେ। କେନ୍ତା ଫୁଲୁଛେ ଖାଲି ମୋର୍ ପୁରୀ ଦେଖୁନ୍, ମସ୍ତ ପୁରା। ଆର୍ ଟିକେ ଟିକେ ଏନ୍ତା ଲାଲ୍ ଲାଲ୍ ହେଲେ ନା ଭଲ୍ ଲାଗ୍ସି, ବେଶୀ ଲାଲ୍ ହେଲେ ବି ନି, ଏନ୍ତା ଠିକ୍ ତାର୍ ମାନେ ଟିକେ ଅଧିକା ଲାଲ୍ ହେଇଗଲା। ମୁଇଁ ଆପଣମାନଙ୍କର ସାଙ୍ଗେ ଭିଡ଼ିଓ ସେୟାର କରମି ବୋଲି କ୍ୟାମେରା ଅନ୍ କଲା ବେଲେ ଏନ୍ତା ଲାଲ୍ ହେଇଗଲା। ଆର୍ ଏଇଟା ବନାମି ମୁଇଁ ଗୁଣ୍ଡ ମସଲା ଟିକେ, ସବୁ ଜିନିଷ୍ ପକେଇକରି। ଦୁକାନର୍ ମସଲାରେ କେତେ କାଣା ମିକ୍ସ ହେଇଥିସି, ଦୁକାନର୍ ମସଲା ଗୁଣ୍ଡରେ ବୋଲୁଛେଁ, କେତେ କାଣା ମିକ୍ସ ହେଇଥିବା। ଆରୁ ଇ ଲୋକ୍ ଏତେ ନିଷ୍ଠାର ସହିତ ଶ୍ରାବଣ ମାନୁଥିବ, ଆର୍ ଯେନ୍ ତେନ୍ ଜିନିଷ୍ ଖାଇକରି ଫେର୍ ଇଟା କରବ। ଆରୁ ତ ମୋର୍ ପୁରୀ ବି ଇଟା ଛନା ସରିଗଲାନ, ଏଟା ଗୁରସ୍ ରଖା ହେଇଛେ ମନ୍ଦିର୍ ଯିବାର୍ ଲାଗି। ଏଟା ଗୁଣ୍ଡ ମସଲା ବନାମା, ତାର୍ ମାନେ ଗରମ ମସଲା ସବୁ ଜିନିଷ୍ ପୁରା ପଡ଼ି ସାରିଛେ। ମିର୍ଚା ବି ଇଟା ଟିକେ ଦେମି। ଦେଖୁନ୍ ଫ୍ରେଣ୍ଡସ୍, ମୋର୍ ମସଲା ଗୁଣ୍ଡ ହେଇଗଲା ରେଡ଼ି। ଆର୍ ଇନର୍ଟା ତ ପୁରା ଚିକନ୍। ଏଟା ଟିକେ ଦରଖଦଡ଼ିଆ ଥିସି, ଦରଖଦଡ଼ିଆ ଥିଲେ ବି ଚଲବା, ହେନ୍ତା କିଛି କଥା ନାଇଁ ସେ। ରନ୍ଧା ବଢ଼ା କରୁଁ, ଟାଇମ୍ ହେଇଯିବା ବହୁତ, ଗାଲି ଖାଇମି ନିନି। ତରକାରୀ ଫିର୍ ବସେଇ ଦେଲିନ। ତେଲ୍ ବସାମି, ନିନି ଇଟା ବାହାରୁଛି। ଫ୍ରେଣ୍ଡସ୍, ମୋର୍ ତରକାରୀ ବି ହେଇଗଲା ରେଡ଼ି, ଆର୍ କଲର୍ ବି କେନ୍ତା ମସ୍ତ ହେଇଛେ ଯେ, ବିନା କଲର୍ ଫଲର୍ ଦିଆଥି। ମତେ କଲର୍ ଦେଲେ ତ ଟେଷ୍ଟ ଏକା ଖରାପ୍ ଲାଗ୍ଲା ଭଲିଆ ଲାଗ୍ସି। ଏନି ରେଡ଼ି ହେଇଗଲାନ, ଖାଇବାକେ ଦେଇଦଉଁ। ଫିର୍ ହାଡ଼େ ବସେଇଛେଁ ତେଲ୍, ଫିର୍ ଭାତ୍ ରାନ୍ଧମା, ପୂଜା ପାଠ୍ କେତେ କାଣା କାମ୍ ଅଛେ। ବଢ଼ା ସବୁ ସରଲା, ଏଟା ମନ୍ଦିର୍ ଯିବାର୍ ଲାଗି ମୁଇଁ ବାହାରିଲିନ। ଆର୍ ତ ହେଟା ରନ୍ଧା ବଢ଼ା ତ ଭାତ୍, ଦାଏଲ୍ ତରକାରୀ ହେଇଛେ ଆର୍ ପୁରୀ ବି ହେଇଛେ। ଅଦା ଟିକେ ମାଖୁ, ମନ୍ଦିର୍ ଯିମା ନା, ହେଥିର୍ ଲାଗି ୟୁଟ୍ୟୁବ୍ରୁ ଦେଖିକରି, ୟୁଟ୍ୟୁବ୍ ସର୍ଟ ମାନକୁ ଦେଖିକରି ଅଦା ଟିକେ ଲଗାବାର୍ କଥା ବୋଲଛନ୍। ବେଲେ ଟିକେ ଲଗେଇ ଦେମା, ଯିମା ଜଲ୍ଦି। ଆଜ୍ଞାଙ୍କୁ ରୁମାଲ୍ଟେ ମାଗନି, ହାତ୍ ହୁତା ପୁଛବ ନା କି ହାତ୍ ହୁତି ହେବ ବୋଇଲେ ନାଇଁ ନ ମାନେ ବୋଲଛନ୍। ବୋଇଲେ ମୁଇଁ ସମ୍ବଲପୁରୀ ରୁମାଲ୍ ମାନେ କିନି ଲୁଭେ ହଉଛନ୍। ରନ୍ଧା ବଢ଼ା କରି କରି ଯାଇଥିବ ବୋଇଲେ ଏମାନଙ୍କୁ ଆଇଲେ କି ଖାଇବାକେ ଦେବ, ସେଟା ଗୁଟେ କଥା। ଯୋଉ ଜଲ୍ଦି ଜଲ୍ଦି, ବେଲ୍ ହେଇଗଲାନ ବେଗନେ ଟିକେ। ଆଉ ତ ମନ୍ଦିର୍ ଦିନ ସାରା ମହାପ୍ରଭୁଙ୍କ ଦର୍ଶନ। ମୁଇଁ ତ ମୋର୍ ଏନେ ଛାଡ଼ିଦେବ ଆର୍ ପଲେଇ ଆଇବ, ଏନେ ଖାନା ପିନା କରବ। ଆର୍ ତମେ ଯାଉଥିବ ନା ବୋଲଛେ ଯେ ହଁ, ହଁ ବୋଲୁଛନ୍। ଠିକ୍ ଅଛେ, ଯାଉଁ। ହେବା, ହେବା। ହେଇକରି ମନ୍ଦିର୍କେ ଯିମା ବୋଲୁଥିଲୁ, ସେନ୍ତା ଏଖା ହେଇଛନ୍ ଯୋ। ଅଛି କିଏ ନି ତୁଲବାର୍ କେନ୍ ଫୁଲ୍ କେ? ମନ୍ଦିର୍କେ ଆମେ ପଲେଇ ଆଇଲୁନ, ଆରୁ ଏଟା ଟିକେ କେନ୍ତା ହେଇଛେ ମନ୍ଦିର୍ ବା, ବୋଲବମ୍ ବାଲେ ଆସିକରି କେନ୍ତା କରିଦେଇଛନ୍ କାଦୋ ପିଚିର୍ ପିଚିର୍। ଯେ ବାବୁଙ୍କୁ ଏଟା ଟିକେ ଦିଅ, ମୁଇଁ ସଫା କରିଦେଇଛି ବୋଇଲି। ଏଟା ଶୁଖଲେ ଯେ ପାଏନ୍ ଥି ଧୁଇଲେ ଯେ ହେବା ଯେ, ବାକି ଟିକେ ତ ହେଲେ ସଫା ଲାଗ୍ବା। ହେଲେ ତ ସଫା ଲାଗ୍ଲା ପୁରା, କେତେ ମଇଲା ଏଇଟା ମାନେ ପଡ଼ିଥିଲା। ଓଁ ନମଃ ଓଁକାରେଶ୍ୱର ଯମନିଷ୍ଠ ଗୋଦାବରୀ ସରସ୍ୱତୀ ନର୍ମଦେ ସିନ୍ଧୁ କାବେରୀ ଜଲେସ୍ମିନ୍ ସନ୍ନିଧିଂ କୁରୁ କୁରୁ କ୍ଷେତ୍ର ଗଙ୍ଗାମୟା ପ୍ରଭାସେ ପୁଷ୍କରାଣୀ ଚ ଇଦାନି ପୁଣ୍ୟତୀର୍ଥାନି। ପୁରା ଖାଲି ଆର୍ ସମସ୍ତେ ତ ପଲେଇ ସାଇଲେନ, ଆମେ ଶେଷେ ହେଇଛୁଁ। ଆର୍ ଶେଷେ ଆଏବାର୍ ଉଦ୍ଦେଶ୍ୟ ବି ସେଟା ଆମର, ଆରାମସେ ଯିବ, ଛନି ଗୁଡ଼ି ରହେବ, ପୂଜା ପାଠ କରବ ଶାନ୍ତିରେ ବୋଲିକିରି। ଆର୍ ଏଇଟା ମୁଇଁ ମନ୍ଦିରର ପରିକ୍ରମା ଟିକେ କରିଦଉଛେଁ। ଏଇଟା ବାବୁଙ୍କୁ ବି ପଚରାନି କେତେ ଥର କରବାର୍ କଥା ପରିକ୍ରମା ବୋଇଲି, ଏଇଟା ବାବୁ ବତଉଥିଲେ। ପୂଜା ପାଠ ବିଷୟରେ ବାବୁଙ୍କର ବହୁତ ଜ୍ଞାନ ଅଛି, ଆମର ପୂଜାରୀ ବାବୁ ଯେନ୍ ନିକେ, ସେଟା କହୁଥିଲେ ଅଯୁଗ୍ମ ସଂଖ୍ୟାରେ ପରିକ୍ରମା କରବ ମା ବୋଲୁଥିଲେ, ବେଲେ 3, 5, 7 ହେନ୍ତା, 21, 51, 108 ଯେତେ ଥର କରବାର୍ ଅଛି କରବ ବୋଲୁଥିଲେ। ହେଟା ତ ମୁଇଁ ମନ୍ଦିର୍ ପରିକ୍ରମା କଲି ବେଲେ ସ୍ପିଡ୍ କରିଦେଇଛେଁ, କେତେ ଟାଇମ୍ ତକ୍ ଆପଣମାନେ ବୋର୍ ନି ହେଇଯିବେ କେଁ। ବେଲେ ଏଇଟା ଫିର୍ ମୁଇଁ ବଜରଙ୍ଗ ବଲି ପୂଜା କଲା ବେଲେ ଆଜ୍ଞା ଟିକେ ଫିର୍ ଭିଡ଼ିଓ କରିଦଉଛନ୍। ଆର୍ ଅନ୍ୟ ଜଣକେ ଭିଡ଼ିଓ କରେଇ ଯେ କରବ ବେଲେ ସେ ଟେଢ଼ା ମେଢ଼ା ଟିକେ ଟିକେ ହେଇଯାଏସି, ନିଜର୍ ଛଡ଼ା କହୁଛେଁ। ତାର୍ ମାନେ ସମସ୍ତଙ୍କର ଆଜ୍ଞାଙ୍କୁ ବତାବ ବେଲେ ବି କେତେବେଲେ କେନ୍ତା ଠିକ୍ କରି କରସନ୍, କେତେବେଲେ କେନ୍ତା ଏନ୍ତା ଯେଇଁ ତେଇଁ କରି କରିଦେସନ୍। ଆର୍ ମନ୍ଦିର୍ ତ ପୁରା ଖାଲି ଖାଲି ଥିଲେ, ଦୁଇ ତିନ୍ ଜଣ ନ ଥିଲୁ ହେଟା। ଆରୁ ଏନ୍ତା ଶେଷେ ଆଏବ ବେଲେ ଛନେ ଘୁଡ଼େ ରହିହେସି, ଭଲ୍ ଲାଗ୍ସି ବି ମନ୍ଦିରେ। ଆର୍ ମତେ ତ ମନ୍ଦିର୍କେ ଗଲେ ନାଇଁ ଆସ୍ବାର୍ ଲାଗି ଏକା ଇଚ୍ଛା ନି ଲାଗେ, ହେଲେ କାଁ କରବ? ଘର୍କେ ନି ଆସ୍ଲେ ଆର୍ ଚଲବ କେଁ ହେଲେ, ଘର୍ ଦୁଆରି ଲୋକ୍। ଠାନେ ଟିକେ ଆଇକରି ବସିଥିଲି, ଭଲ୍ ଲାଗୁଥିଲା ତ। ଏଟା ଆମର୍ ନାନୀ ଆଇକରି କଥା ହଉଥିଲେ। ଯିବାକେ ଇଚ୍ଛା ନି ଲାଗବାର୍, କାଁ କରବ ହେଲେ ବି ବା। ଆର୍ ଗୁଟେ ଜିନିଷ୍ ଦେଖାମି, ଇଟା ଯେନ୍ ସେ ବାଲେ ନି କେଁ କରସନ୍ ଯେନ୍ କାଣା ଗା, ଇ ବୋଲବମ୍ ବାଲେ ଇଟା ତାକର୍ ସଂକଳ୍ପ କରିଥିସନ୍ ଇନେ, ମାସେ ତକ୍ ଏନ୍ତା ହେଇକରି ଥିସି ଇଟା। ନା ଗୋ ବାବୁ, ଇ ଝୁଲୁମୁନି ମାନେ କେତେ ଦିନ୍ ତକ୍ ଇନେ ରଖବେ ଗୋ ଇଟା? ଆଜ୍ ନେବେ କି କେବକେ? କେନର୍ ଗୋ ଇଟା, କେନର୍ ଇଟା କରିଛନ୍? ଯିମା ନୁହେଁ ହେଛିନ୍ ବା। ପୂଜା ସରଲା, ବାହାରିଲୁ ଘରକେ। ଆଜ୍ଞା ଫେର୍ ଯିବେ ନା ତାଙ୍କର ଡ୍ୟୁଟିରେ, ତଥାପି ତ 12, 12:30 ହେଇଗଲାନ। ଏନେ ନାଇଁ, ସେ ମଡେଲ ସ୍କୁଲର ଗାଡ଼ି ମାନେ କେତେ ଥିସି। ହେମାନଙ୍କୁ ସକାଲୁ ଭଡ଼ା ନେଲୁ, 4 ବଜେ ଆନଲେ ବି ତ ହେବା। କମ୍ ଟଙ୍କାରେ କି କାଣା? ଫିର୍ ଭିଡ଼ିଓ ଟିକେ ନି କରବାର୍ ବଏଲି କରୁଛେଁ। ଆର୍ ମୁଗ୍ ଦାଏଲ୍ ଘି ପଡ଼ିଯାଇଛେ ନା, କହଁରି ଯାଉଥିଲା। ମୁଇଁ ତ ପୁରୀ ତରକାରୀ ଖାଉଛେଁ, ବାକି ମୁଗ୍ ଦାଏଲ୍ ବି ଟିକେ ଆନସି ବଏଲି, ସାଧା ଖାଇମି ଚାମଚରେ ବଏଲି। ବୁଢ଼ା ଫିର୍ ଖାଇ ବସିଛେ, ଏଟା ଆଜି କ୍ଲାସ୍ ନି ଯାଇକରି। ସକାଲେ ମୁଇଁ ଯେନ୍ ମସଲା ବନେଇଥିନି, ଭରି ଦେସି ଟିଫିନ୍ ଡବାରେ, ଛୋଟ୍ ଟିଫିନ୍‌ରେ। ଫିର୍ ଏଟା କରିଦେମି। ଏଟା ନଡ଼ିଆ ସାଙ୍ଗେ ଚଉଲ୍‌କେ ବାଟି କରି ଚକେଲ୍ ଟିକେ କରମି ବୋଲଛି, ଭଲ୍ ଲାଗ୍ସି ତ। ଅରୁଆ ଚଉଲ୍ ବି ବତୁରେଇଛେଁ, ହଏ। ନଡ଼ିଆ ଟିକେ ବାଟିଦେଲି, ଏନ୍ତା କରି ପୁରା ମସ୍ତ ହେଇଯାଇଛେ। ଏଇଟା ନାଇଁ ଚକେଲ୍ କଲେ ପୁରା ଭଲ୍ ଲାଗ୍ସି। ଆର୍ ଟିକେ ଚଉଲ୍ ଅଛି, ବାଟି ଦଉଁ ଟିକେ। ଟିକେ ଛାଡ଼ି କରି ଫିର୍ ମାନେ କାଣା କାଣା ଖାଏମୁ ବଏଲା ବେଲେ ଦେମା। ଫିର୍ ଭାତ୍ ତ ରହିଯାଇଛେ, ଦାଏଲ୍ ଟିକେ ରାନ୍ଧମି ବେଲେ ଲାଗୁଛେ। ଏଇଟା ଭାତ୍ ରହିଯାଇଛେ ଏତ୍କି। ନିନି, ଭାତ୍ ଖାଇବ କାଁ ରେ? ପାପଡ଼ ପୁପଡ଼ା ଛାନି ଦେମି। ଭାତ୍ ଖାଇବେ, ଏଇଟା ତ ଖାଇବେ ଚକେଲ୍ ଚୁକଲା କରି ଆର୍। କାମ୍ କରବାର୍ ସରଲା, ଟିକେ ବସିଥିଲି। ଏଇଟା ଜାନିଛନ୍ ତ, ଫୋନ୍ ନେ ଟିକେ କ୍ରିଚ୍ କ୍ରିଚ୍ ନି ହେଲେ ବି ଝୁମରା ନି ପଡ଼େ। ଶୁଇକରି ଯାହା କରମି, ବସିକରି ଟିକେ କରସି ବେଲେ। ଆରୁ ଠିକ୍ ଅଛେ, ଭିଡ଼ିଓ ଗୁଟେ ଅପଲୋଡ଼ ହେଇଛେ, ଦେଖିବେ। ଆଜି ତ ହେଟା ଥିଲା ରନ୍ଧା ବଢ଼ା କେତେ କାଣା ରେ ବା, ମନ୍ଦିର୍ ଯିଆ ଯେ ସବୁ। ରହୁଛେଁ ଫ୍ରେଣ୍ଡସ୍, ଆଜି ବ୍ଲଗ୍ ଭିଡ଼ିଓ ଏତ୍କି ନ। ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍‌ଟେ କରବେ, ଚ୍ୟାନେଲ୍‌ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବାଟା ନି ପାସରିବେ, କମେଣ୍ଟଟେ କରବେ, ବାକି ଭଲ୍ କମେଣ୍ଟ କରବେ, ଖରାପ କମେଣ୍ଟ ନି କରବେ ରେ ବୁଆ। ରହୁଛେଁ, ବାଏ ବାଏ, ଗୁଡ୍ ନାଇଟ୍। ଧର।